ସୋ ଗୁଡ୍ ଆଫ୍ଟରନୁନ୍ ଏଭ୍ରିୱାନ୍, କେନ୍ତା ଅଛ ସମସ୍ତେ? ଉମ୍ମିଦ କରୁଛେଁ ସମସ୍ତେ ବଢ଼ିଆ ଏକା ଥିବ, ଆଉ ମୁଇଁ ବଢ଼ିଆ ଅଛେ। ତ ହଁ ଭାଇ, ଆମର 365 ଡେ ବ୍ଲଗିଂ ଚ୍ୟାଲେଞ୍ଜର 38 ନମ୍ବର ବ୍ଲଗେ ସ୍ୱାଗତ। ଆଉ ଆଇର ବ୍ଲଗଟା ହଉ ମାନେ 4:30 ବଜେ ଏକା ଷ୍ଟାର୍ଟ କରବାର ହଉଛେ। ସକାଲୁ ଇଆଡ଼ୁ ସିଆଡ଼ୁ ହେଇକରି, ଇଆଡ଼ୁ ସିଆଡ଼ୁ ତ ନାଇଁ, ମାନେ ହେନ୍ତା କାମ ଗୁଟେ ଥିଲା, ତ ଟିକେ ନାଇଁ ହେଇପାରିଲା। ସକାଲୁ ଏକା ଷ୍ଟାର୍ଟ କଲେ ଭଲ୍ ହେସି ବୋଲ ତ। ତ ଛାଡ଼, ଯେନ୍ଟା ହେଲା ହେଲା। ବାକି ଚାଲ, ଆଜି ଆମର ଦିଦି ମାନଙ୍କର ସାଙ୍ଗେ, ଆମର ବୁଢ଼ୀ ଦିଦି ମାନେ ଦୁହି ଦିଦି ଅଛନ୍ ବୋଲ ତ, ତାଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ଲାଗ୍ମା, ଦୁଃଖର ସୁଖର ହେମା, ତାଙ୍କର ଟାଇମ୍ର ଦୁଇ ଚାରିଟା କଥା ଆଉ ଫନି ଫନି କଥା ମାନେ ପଚରାମା ହେଲା। ଚାଲ ନା, ଦେଖବ କାଣା କାଣା ହେବା ଯେ। ସେନେ ଦିଦି, ଗୁଟେ ଦିଦି ବସିଛେ, ଗୁଟେ ଦିଦି ନେ ବସିଛେ, ଗୁଟେ ଦିଦି ମନ ଦୁଃଖ କରି ବସଲା, ଏନ୍ତା ବସିଛେ ବୋଲ ତ। ଆର୍ ଶୁନି ନାଇଁ ପାରେ ତ ତାହାକେ ନାଇଁ ପଚରାମୁ, ସେ ଆଉ ଗୁଟେ ଦିଦି ପୁରା ପରଫେକ୍ଟଲି ଶୁନସି, ତ ସେ ଦିଦି ସାଙ୍ଗେ ଚାଲ କଥାବାର୍ତ୍ତା ଲାଗ୍ମା ହେଲା। ଦିଦି, ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ତୋତେ ସ୍ୱାଗତ ହେଲା। ଯେ ଶୁନ୍, ଏଦେ, ଯେ କାଣା କହୁଥିଲି କି, ମୋର୍ ଦାଦାକେ ମିସ୍ କରୁଛୁ ନି କହ, ସୋର୍ କରୁଛୁ ନି? ବେଶୀ ବେଶୀ ସୋର୍ କରୁଛୁ, ଟିକେ ଟିକେ? କାହାକେ? ମୋର୍ ଦାଦାକେ ଗୋ। ଇ ବୁଆ? ତୋ ଦାଦା। କେନ୍ତା କରି ସୋକ୍ ନାଇଁ କରମି? ଏକଲା ଥିଲେ ସୋର୍ କରସୁ ନେ? ହଁ। ତୁଇ ମାନେ କାହାକେ ଜହ ଭଲ୍ ଲାଗ୍ସି ତୋତେ? ଆରେ ବାବୁ, ପତି ବିନା ଗତି ନାଇଁ ପରି ଯେ। ହଁ, ଛାଡ଼, ଛାଡ଼, ଛାଡ଼। ଏ, ମାନେ, ମୋର୍ ଦାଦା ସାଙ୍ଗେ ଝଗଡ଼ା ଲାଗଲେ କାଣା କାଣା କରୁଥିଲୁ? ହଁ? ମୋର୍ ଦାଦା ସାଙ୍ଗେ ଝଗଡ଼ା ଲାଗଲେ କେନ୍ତା କେନ୍ତା କରୁଥିଲୁ? ହଁ। ତୋ ଦାଦା ସାଙ୍ଗେ ଯେ ଯାହିଁ ପାରି ତାହିଁ ଯାନ୍, ଚାହେ ଫୁଟବଲ ଦେଖି, ଗରା ମାର ଦେଖି, ସେଟା କୁହାବଲା ହଁ। ତୁମର ମୋର୍ ଦାଦା ସାଙ୍ଗେ ଝଗଡ଼ା ନାଇଁ, ନାଇଁ? ମୋର୍ ଦାଦା ନାଇଁ କହିକି ତାମାନେ ଗାଁ ନ ଗଲେ ପିଇ ଖାଇ କରି ଗୀତ ଗୁଣା ଗାଇଲେ ମତେ ଟିକେ ଭଲ୍। ମନ୍ ନାଇଁ ଲାଗେ ବୋଲ। ହଁ। ବୋଲେ, ମାନେ ବେଶୀ କରି ହୋ, ଘରର ଲୋକ୍ ମାନେ କାଏଁ ଥିଲେ ଝଗଡ଼ା ଲାଗସନ୍ ବୋଲେ ନାଇଁ କହିକରି ତାର୍ ମାନେ ପଲେଇ ଯାସନ୍ କିନି। ବୋଲେ ଚିନ୍ତା କରସନ୍ ଘରର ଲୋକ୍ ମାନେ ଯେ କାହିଁ ଗଲେ ଆମର ଆଜ୍ଞା ବୋଲିକରି। ସେଥିର୍ଲାଗି ବୁଢ଼ୀ ତାର୍ ମାନେ କହେ, ବୁଢ଼ା ଆସଲେ ବୋଲେ ସେଥିର୍ଲାଗି ଝଗଡ଼ା ତାକର ବାହାରେ ହେଲା। ଓ ଦିଦି, ଏଦେ ଆଜିକାଲି ତ ଜାଣିଛୁ, ମୋବାଇଲ ଜମାନା, ଆଜିକାଲି ଫେସବୁକ୍, ଇନଷ୍ଟାଗ୍ରାମ, କେତେ ଜିନିଷ୍ ମାନେ ଅଛେ, ମେସେଞ୍ଜର, ଲୋକ୍ ମାନେ କଥାବାର୍ତ୍ତା ଲାଗୁଛନ୍ ମୋବାଇଲରେ, ଚାଟିଂ ଫାଟିଂ ହଉଛନ୍, ପିଲା ଟୁକେଲ୍ ଭଲ ପାଆ ପାଇ ହଉଛନ୍। ତୁମର ଟାଇମ୍ରେ କେନ୍ତା ହଉଥିଲା? ଭଲ ପାଆ ପାଇ ଚାଲୁଥିଲା? ଆମର ଟାଇମ୍ ଥି ନାଇଁ ହଉଥାଇ ତ ଭାଇ। ଭଲ ପାଆ ପାଇ ନାଇଁ? ହେନ୍ତା ନାଇଁ ହଉଥାଇ। ହଁ। ବୋଲେ ଯାହାକେ ଘରର ଲୋକ୍ ଠିକ୍ କଲେ ତାହାକେ ବିହା ହୁଏ? ହଁ। ମା ବାପା ଯାହାକେ ଠିକ୍ କଲେ, ଏତକର୍ ସେ ଟୁକେଲ୍ ଘଲେ ନାଇଁ ହେଇ ନାଇଁ ବୋଲେ, ଆର୍ ସେ ପିଲା ଘଲେ ନାଇଁ ହେଇ ନାଇଁ ବୋଲେ। ଯେନ୍ତା କଲେ ବି ସେଟା ସେ ତ ବିହା ହେ। ଯେ ମୋର୍ ଦାଦାକେ ବାଉନେଲୁ କି ନାଇଁ ଦିଦି? ହେଁ? ବିହା ଲାଗି? ମୁଇଁ ନାଇଁ ବାଉନି। ତ ଧାର୍ ଦୁତି ଗଲେ ଖିଚଲି ଥିଲା, ମୁଇଁ ନାଇଁ ବାଉନି। ମୋର୍ ମା ବଲା ଇ ପାଖେ ଦେଲେ ଇଏ ପଲେଇ ପଲେଇ ଆଇବା କେନ୍ କଥା ଥି ହେଲେ ବୋଲି ମୋର୍ ମା। ଆର୍ ପାଖେ ନାଇଁ ଦଉଁ। ଧୁରିଆ ଦମା ପଛେ ଝି ପରେ କେନ୍ କଥା ଥି। ମୋର୍ ଦାଦାକେ ବିହା ହେବାର ଆଗରୁ ଦେଖିଥିଲୁ ବେଲ୍? ହଁ, ଇଏ ବୁଆ କେତେ ଥର ତ ଦାଦା ଯାଇଛନ୍। ମୋର୍ ଦାଦାର କାଣା କାଣା ଭଲ୍ ଲାଗ୍ସି କହ ତ, ମୋର୍ ଦାଦାର ଗୁଣ ମାନେ ଟିକେ କହ। ଗୁଣ ବୋଇଲେ ମତେ ପିଟା ମରା କେନ୍ସି ଦିନେ ନାଇଁ କରି। ହଁ। କେନ୍ସି ଦିନେ ତୋର୍ ମାକେ ନାଇଁ ବୋଲି। ଏ ହୋ ଦିଦି, ବୋଇଲେ ଆଗ ଭଲ୍ ପାଆ ପାଇ ନାଇଁ ବୋଲ୍? ନାଇଁ ଗୋ ଭାଇ। ହେଟା ଯେ ଶୁନ୍ ତ, ମୋର୍ ବିହା ହେବାର ଆଗରୁ କାହାକେ ଭଲ୍ ଭୁଲା ପାଉଥିଲୁ କେଁ? ନାଇଁ। ନାଇଁ, ସତେ ନାଇଁ? ନାଇଁ ଗୋ ଭାଇ। ହେନ୍ତା କଥା ମାନେ ସିଗିଲେ ନାଇଁ ଥାଇ ଗୋ ଦାଦା। ଇହାଦେ ଯେତେ ବୋଲ୍। ଇହାଦେ ଯେତେ ଯେନ୍ ଟୁକେଲ୍ ମାନେ ଫୋନ୍ ଧରି କରି ହାଲୋ ହାଲୋ କରୁଛନ୍, ସେଟା ଆମେ ଚିହ୍ନ ନାଇଁ ପାଇ। ଆମେ ଖୁସାତି କରୁଥିଲୁ, ଇହାଦେ ସଭେ ଖୁପା କରବାକେ ଆମେ ଖୁପା ଟିକେ କରୁଛୁଁ, ନାହେଲେ ଖୁସାତି ପାରୁ। ଖୁପା ଆର୍ ଖୁସା କାଣା କାଣା ଅଲଗା ଅଲଗା ଦିଦି? ସେଟା ଅଲଗା। ସମାନ ସମାନ ଯେ ଦୁଇଟା? ନାଇଁ, ଇଟା ତ ବେନି ଖୁପା ମାନେ କରୁଛନ୍। ସେ ବେଲେ ନାଇଁ, ଖାଲି ଖୁସା କର। ହଁ, ଚାଉଁରି ଖେଡ଼େ ମିଶେଇ କରି। ଓ ଦିଦି, ଇହାଦେ ଆଜିକାଲି ଟୁକେଲ୍ ମାନେ ଦେଖ ଜିନ୍ସ ପ୍ୟାଣ୍ଟ ପିନ୍ଧୁଛନ୍, କେତେ ପ୍ରକାର କାଣା କାଣା ପିନ୍ଧୁଛନ୍। ତୁମର ଲାଗି ତ ଶାଢ଼ୀ ପିନ୍ଧୁଥିଲ ନାଇଁ ଷ୍ଟାର୍ଟ ଆରମ୍ଭ? ଆମେ ମୁଟା ମୁଟା ଶାଢ଼ୀ ମାନେ ପିନ୍ଧୁ। ତୁଇ ଟୁକେଲ୍ ବେଲେ ବି ଶାଢ଼ୀ ପିନ୍ଧୁଥିଲୁ? ହଁ, କପଟା। ଟୁକେଲ୍ ବେଲେ ବି ନାଇଁ? ନାଇଁ, ଟୁକେଲ୍ ବେଲେ ପ୍ୟାଣ୍ଟ ସାର୍ଟ ଟିକେ ଦଉଥିଲେ ବୋଲ ତ। ଯେ ହେନ୍ତା ନାଇଁ, ଆଜକାଲ ଟୁକେଲ୍ କର୍ ଲେଖେନ୍ ନାଇଁ। ଆଗରଟା ଗୁଟେ ଅଲଗା ପ୍ରକାର ଥିଲା, ଢିଲା ଢିଲା ନାଇଁ? ଆର୍ ବୁଢ଼ା ମାନେ ଆମର, ମାନେ ମୋର୍ ଦାଦା ମାନେ ହେନ୍ତା ପ୍ୟାଣ୍ଟ ସାର୍ଟ ପିନ୍ଧନ୍ କି ଧୁତି ପିନ୍ଧନ୍? ନାଇଁ, ଧୁତି। ସେମାନେ ସାନ ବେଲୁ ଧୁତି? ଲୁଙ୍ଗି ଖଣ୍ଡେ। ସାନ ବେଲୁ? ମୋର୍ ଦାଦା ପ୍ୟାଣ୍ଟ ସାର୍ଟ ପିନ୍ଧବାର ଦେଖିଛୁ? ନାଇଁ। ପ୍ୟାଣ୍ଟ ସାର୍ଟ କେଭେ ନାଇଁ? ନାଇଁ। ସବୁଦିନ ଧୁତି? କେଭେ ନାଇଁ। ପ୍ୟାଣ୍ଟ ସାର୍ଟ ପିନ୍ଧବାର୍ କେଭେ। ତୋର୍ ସାଙ୍ଗମାନେ କାହିଁ ମନ ଭେଟ୍ ଘାଟ ପଡ଼୍ସୁ ନି? ତୋର୍ ଟୁକେଲ୍ ବେଲର୍ ସାଙ୍ଗମାନେ? ଗୁଟେ ଅନ୍ଧାରୀ ବାଙ୍ଗିନ, ସେଟା ସାଙ୍ଗେ ମକର ମକର ହେଇଥିଲୁ। ସେ ବୁପରି ଗଲେ ରାଣୀ ଅବସ୍ଥା ଥି ଅଛେ, ତାର୍ ପିଲା ଛିଲା ହେଇଛେ। କଥାବାର୍ତ୍ତା ଲାଗି ପାରସ ନି ଏବେ? ନାଇଁ, ତାର୍ ଠାନେ ଆର୍ କେନ୍ କେ ମୁଇଁ ଫୋନ୍ ଧରୁଛେଁ କି ଫୋନ୍ କରୁଛେଁ। କେବେ ଭେଟ୍ ଘାଟ ନାଇଁ ପଡ଼ି ପାରବାର୍? ନାଇଁ, ମୁଇଁ ଆଇବେ ବୋଇଲେ ହେନ ପାଇସୁଁ ଅତର ଡାନ। ଭେଟ୍ ଘାଟ୍ ବୋଇଲେ ସେ ଭିତରେ କଥାବାର୍ତ୍ତା ହେସି। ଦେଖ, ଆମେ ମାନେ ତାର୍ ମାନେ ଆମର୍ ଟାଇମ୍‌ରେ ହଉ, ଇହାଦେ ଟାଇମ୍‌ରେ ଆମେ ମୋବାଇଲ ଘଣ୍ଟେ ନାଇଁ ଧରଲେ ପାଗଲ ବଝା ଏନ୍ତା ଲାଗିଯାଉଛେ। ଲାଗୁଛି। ତାପରେ ଆମେ ଦିନ ଦିନ ତାର୍ ମାନେ ବିନା ଲାଇନ୍ ନାଇଁ ହେଲେ ଆମେ ପାଗଲ ବଝା ଏନ୍ତା ଲାଗୁଛେ। ବାକି ଆଗର ଲୋକ୍ ମାନେ ବିନା ମୋବାଇଲରେ ହେଲା, ମୋବାଇଲ ଫୋବାଇଲ କିଛି ନାଇଁ ଭାଇ, ନର୍ମାଲି ଡିବ୍ରି ଥି ପୁରା। ମୁଇଁ ଭାଇ ସତ କଥା କହୁଛେଁ, ଆମର୍ ଷ୍ଟାର୍ଟିଂରେ ମୋର୍ ସୋର୍ ହଉଛେ, ଡିବ୍ରିରେ ପଢ଼ବାର୍ ମୋର୍ ସୋର୍ ହଉଛେ, ଜାନିଛ ନି? ମୁଇଁ ଡିବ୍ରିରେ ପଢୁଥିଲି। ଆର୍ ପଢ଼ା ଲେଖା କଲେ ସେ ବେଲର ଟୁକେଲ ପିଲା ନାଇଁ କରୁଥିଲେ ରେ ବାବୁ, ହେନ୍ତା ହିଁ। ଦିଦି, ତୁଇ କାଏଁ କାଏଁ କବାର୍ ଶିଖିଛୁ? କାଏଁ କାଏଁ କବାର୍ ଶିଖିଛୁ? ପଲ୍ହା ରୁଆ, ଲଟା ଘିଚା, ହେଟା ମାନେ। ଆର୍ କାଁ କବାର୍ ଶିଖି? ଯେ ତୁମର ବେଲର ଭଲ ପାଇବା କଥା ଟିକେ କୁହ। ହଁ। ଭଲ ପାଇବା। ନାଇଁ ଗୋ ବା, ମୁଇଁ ହେଟା ଘଲେ ମୁଇଁ ବେଡ଼ି। ହେନ୍ତା କଥା ଥି ଘଲେ। ବୋଇଲେ ମୋର୍ ଦାଦା ତତେ ବାଉନୁ ଦେଲା କି ପସନ୍ଦ କରୁଥିଲା? ନାଇଁ, ନାଇଁ, ନାଇଁ। ଗନା ବଖନା ନାଇଁ କରି। ଖାଲି ଫୁଲେଇର୍ ବୁଆ ଘରେ ଯାଇଥିଲେ। ପହଲା ଦିନ ଯେନ୍ ଦିନ ଦେଖି ଯାଇଥିଲା ତତେ? ହଲ୍ଦି ଭରିଆ ଇଏ ନଚନିଆ ନାଚି ଗଲା। ତୁଇ ଇଆଡ଼କେ ଆ, ଇଆଡ଼କେ ଆ, ଇଆଡ଼କେ ଆ। ପହଲେ ଟୁକେଲ ମାନେ ନାଇଁ ଦେଖି ଆସନ୍। ହଁ। ଟୁକେଲ ମାନେ ଦେଖି ଆସଲେ। ପହଲେ ଇ ହଲ୍ଦି ଭରିଆ ନାହେଲେ ଆଘଥୁ ମତେ ଖଞ୍ଜିଛି ବର୍ତ। ନଚନିଆ ନାଚି ଯାଇକରି। କାର୍ ଲାଗି? ଆମର୍ ଫୁଲେଇର୍ ବୁଆ ଘରକୁ କହିଲେ। ଇ ତ ଦାଦାର୍ ଲାଗି। ବୋଇଲେ, ହଁ, ମୋର୍ ଶଳା ଗୁଟେ ଅଛେ, ଦେଲେ ଭଲ୍ ହେତା। ତିନି ଆଡ଼ୁ, ତିନି ଆଡ଼ୁ। ହଲ୍ଦି ଭରିଆ ଠିକ୍ କରି କରି, ତାକୁ ଆସି କରି କହି କରି, ଧରି କରି ଆମର୍ ଘରକେ ଗଲେ। ତେ ତୁ ଆମର୍ ଘରର୍ ଲୁକେ, ମୋର୍ ବା ତ ହେନ୍ତା ଲୁକ ନାଇଁ, ମୋର୍ ବା ଘଲେ ହଁ କଲା। ଯେ ମୋର୍ ମା ବୋଇଲା, ପାଖେ ଦେଲେ ଠିକ୍ ନାଇଁ ଝି ବହେନ୍କୁ। ଟୁସ୍ ଟୁସ୍ କଥା ଟିକେ ବାହାରଲେ ପଲେଇ ଆସ୍ବେ ବୋଲି କରି ମୋର୍ ମା ନାଇଁ ଦଉଁ ପାଖେ ବୋଲୁଥିଲା। ନାଇଁ, ନାଇଁ। ସେ ବେହେରା ଘଲେ ଆମର୍ ଗାଁ ବୋଇଲା, ନାଇଁ, ଝି ପାଖେ ଥିଲେ ପଲଲେ ହଜଲେ କେନ୍ତା ଆଏସନ୍। ଦେଖି ଚାହି ଯତ୍ନା ବି। ଆର୍ ତୁମେ କାହିଁ ଗୋ ଭାଇବ ପାଖେ ନାଇଁ ଦଉଁ ବୋଲୁଛ? ନାଇଁ, ନାଇଁ, ପାଖେ ଦିଅ। ଝି ତୁମେ ଟିକେ ପଲଲେ ହଜଲେ କରି ଆସ୍ବେ ଆର୍ ଯତନ୍ କରବେ। ଆର୍ ତୁମେ ବହ ବୋଲୁଛ, ବହର୍ ଆଶ୍ରେ ନାଇଁ ନେବ। ଝି ଯେନ୍ତା ଯତ୍ନ ନେବା ବୋଲିକରି କେତେ ବୁଝେଇ କରି ମୋର୍ ମାଇଁ କହେଲା କେ, ହଁ, ତମେ ଦେମୁ। ତେ ତୁଇ ମାନେ ଭୁଆ ପକେଇ ଗଲି। ଯେ ପହଲା ଦିନ ଫାଷ୍ଟ ମୋର୍ ଦାଇ କେନ ଦେଖିଥିଲୁ? ତୋର୍ ଦାଦା ପଛେ ଯାଏଁ ଯାଇଛନ୍। ପହଲା କେବେ ଦେଖିଲୁ? ଫାଷ୍ଟ ଟାଇମ୍ କେବେ ଦେଖିଲୁ? ଆମର୍ ଘରକେ ଯାଇଥିଲେ ଆର୍ ମୁଇଁ ଦେଖିଛେଁ। ବୋଇଲେ କେନ୍ତା ହିସାବେ ଯାଇଥିଲା? ଧୁତି ପିନ୍ଧିକରି? ଧୁତି ପିନ୍ଧା ତ ଆର୍ କାଣା? ଧୁତି ପିନ୍ଧି ଯାଇଥିଲା? ଧୁତି ଖଣ୍ଡେ, ଗମଛା ଖଣ୍ଡେ, ଆରୁ ସାର୍ଟ ଗଲେ ନାଇଁ ବୁଆ, ଗଞ୍ଜି ଖଣ୍ଡେ। ଗେଞ୍ଜି ଖଣ୍ଡେ? ହଁ। ତୁଇ କେନ୍ତା ହିସାବେ ବାହାରିଥିଲୁ? ହାଁ? କାଣା କାଣା ପିନ୍ଧିଲୁ, ସୋର୍ କରୁଛୁ? ମୁଇଁ କାଣା କାଣା ବୋଇଲେ ହେନ୍ତା ଶାଢ଼ୀ ଚୁଡ଼ା ପିନ୍ଧିକରି ମୁଇଁ ଗଲି। କପଟା କୁଟି ପିନ୍ଧିକରି ମୋର୍ ମା'ଟା ମୁଇଁ ଗଲି। ବୋଇଲେ ପହଲା ଦିନ ଭଲସେ ଦେଖିଲୁ କି ଲାଜେ ହେଇକିନା ଦେଖି ବୁଢ଼ାକେ? ନାଇଁ ଦେଖନ୍ ବୋ ସେ ବେଲେ। ନାଇଁ। ପିଲା ଟୁକେଲ୍ ଦେଖସା ନାଇଁ ହୁଅନ୍। ତୁମ ପੜ ତୁଇ। ଲାଜେ ହେଇକରି ଦେଖସା ନାଇଁ ହୁଅନ୍। ଭୁଟା ଉଟା ନେ ଯଦି ଦେଖିଥିବେ। ହଁ। ଦେଖଲୁ, ଦେଖା ଦୁଖି ହେଲୁ ନ ବସନ୍ ଆର୍ କସନ୍। ଆର୍ ଇମାନେ ଦେଖିଗଲେ, ଶାଶୁ ଶଶୁରକେ ଗଲେ ଦେଖେନି, ଜୁହାରଟେ କରି କରି ପଲେଇ ଆସନ୍। ଜାଣା ବି କହ ଭାଇ, ଆଗର୍ ତାର୍ ମାନେ, ଆଗର୍ ମାନେ ବିହା ବର ନା ହଉ, ପୁରା ସଚ୍ଚା ବାଲା ଥିଲା, ବୁଝଲ ନି? ଯାହା ସେ ବିହା ହେଇଦବ ପୁରା ଫିକ୍ସଡ, ପୁରା ଲାଇଫ ଟାଇମ୍ ଲାଗି ଫିକ୍ସଡ। ଆର୍ ବନା ବିଛନା ନାଇଁ। ନାଇଁ, ନାଇଁ। ପୁରା। ତୁଇ ଯେନ୍ ବିହା ହେଲୁ, ତତେ କେତେ ବରଷ ହଉଥିଲା ବିହା ହେଲୁ? ମୁଇଁ ବହୁତ କଅଁଲିଆ ଥିଲି ଗୋ ବା। ଫିର୍ ବି? କେତେ ନାଇଁ, କେତେ ନାଇଁ କଅଁଲିଆ ଥିଲି। ଆଗର୍ ଲୋକମାନେ ଜଲଦି ବିହା ହଉଥିଲେ କି ନି? ଏବେ କେନ 18 ବରଷ ହେଲେ ଯାଇକରି, 18, 21 ବରଷ ହେଲେ ଯାଇ ଟୁକେଲ୍ ମାନଙ୍କୁ। ହଁ, ସେ ବେଲେ ଯେ 15 କି 16 ବରଷ ହଉଥିବା ନାଇଁ? କଅଁଲିଆ ଝିମାନଙ୍କୁ ଦେଇ ନିଅନ୍ ସେ ବେଲେ। ଆଜକାଲ ଯେ ସରକାର ନିୟମ ନୀତି କରି କରି ହେନ୍ତା କରି ବିହା କରୁଛନ୍। ନାହେଲେ ସେ ବେଲେ ଏକବାର କଅଁଲିଆ ଝିମାନେ ଆଇଛନ୍। ଆଉ କାଣା ହାଲଚାଲ କହ? ଆଉ କାଣା କହିବୁ? ଆର୍ କାଣା ମୁଇଁ? ତୁଇ ବି ଟିକେ କହିଦେ, ଲାଇକ୍ କର ବୋଲ୍ ଦେ। ଲାଇକ୍ କର ଟିକେ ମୋର୍ ନାତି ୟୁଟ୍ୟୁବ୍ ଚ୍ୟାନେଲ୍ ଟିକେ ଲାଇକ୍ କର ବୋଲ୍ ଦେ। ମୁଇଁ ନାଇଁ ଜାନେ। ଲାଇକ୍ କର ଖାଲି ବୋଲ୍। ଲାଇକ୍ କର ଖାଲି ବୋଲ୍। ଲାଇକ୍ ବୋଲ। ଲାଇକ୍ କର। ହଁ। ତାପରେ ସେୟାର କର। ସେୟାର କର। ତାପରେ ସବସ୍କ୍ରାଇବ୍ ଫିର୍ କର ବୋଲ। ସବସ୍କ୍ରାଇବ୍ କର। ସବସ୍କ୍ରାଇବ୍। ଏଟା ମାନେ ଗଲେ ଆମେ କିଛିଟା ନାଇଁ ଜାନୁ ଗୋ, ସେ ବେଲର୍ ଲୁକେ ପଶୁ ହେଇଥିନୁ ପରେ। ନାଇଁ ଗୋ ଦିଦି, ଆଗର୍ ଲୋକ୍ ପଶୁ ନାଇଁ, ଏବର୍ ଲୋକ୍ ସିନେ ପଶୁ ହଉଛନ୍। ଆଗର୍ ଲୋକ୍ ମାନେ ସବ୍ ଭଲ୍ ଥିଲ, ବୁଝଲ? ବୁଝଲୁ? ଏବର୍ ଲୋକ୍ ମାନେ ଭଲ୍ ନାଇଁ, ସତ୍ କଥା କହେବାକେ ଗଲେ। ତୁମେ ପଢ଼ା ଲେଖା ନାଇଁ କରି ସିନେ କାଁ ହେଲା? ମୁଇଁ ସ୍କୁଲକେ 2 ଦିନ ଗଲି ବା, ଆରୁ ଖାଇ ଆଇଲେ ଆର୍ ନାଇଁ ଯା। ପଢ଼ବାର୍ ଲାଗି ଡର୍ ଲାଗେ? ଖାଇ ଆସିଲେ କୋ ଭାତ୍ ନାଇଁ ଦେବାର୍, କିଛି ନାଇଁ ଦେବାର୍। ମୋର୍ ମା ଯା ପହ୍ଲାରୁ ଇ ଲଟା ଘିଚି। ବୋଇଲେ ଇ ଲୋକ୍ ତାଲା ମାରିକରି ଯିବେ। ବୋଇଲେ ସେ ଭୁକେ କିଏ ଯିବା ପଢ଼ି? ତ କାଣା କାଣା ଅଛେ ଦିଦି, ତାନେ ଦିଦିର ଷ୍ଟୋରି ଶୁନିକରି ମାନେ ବହୁତ ଗେହରା ଷ୍ଟୋରି ଥିବା ଆଜ୍ଞା ବୋଧେ, ତ ନର୍ମାଲ ଷ୍ଟୋରି ଅଛେ ବୋଲିଆ ଲାଗଲା ବଲ ତ। ଲଭ୍ ଷ୍ଟୋରି ନାଇଁ, ସବୁ ଆରେଞ୍ଜ ମ୍ୟାରେଜ୍ ହେ, ବୁଝଲ କି ନାଇଁ? ଆଗ ଟାଇମ୍ରେ ତ ସବୁ ଆରେଞ୍ଜ ମ୍ୟାରେଜ୍ ଏକା ଚାଲିଥିଲା ଆଉ। ସୋ ଗାଇସ୍, ଏବେ ମୁଇଁ ଯାଉଛେଁ ବିନକା, ଆଉ ସାଇକେଲରେ ଯାଉଛେଁ। ବାଇକ୍ କାଣା ଆନମି ବୋଲି ଭାବଲି, ଆଉ ଏତକ ତ ହେନ୍ତି ବି ଡେଲି ତାର୍ ମାନେ ବିନକା ଦୁଇଥର ଅପ୍ ଡାଉନ୍ କରବାକେ ପଡ଼ବା। ଆଉ ଆମର୍ ଗାଁରୁ ତାର୍ ମାନେ ବିନକା 4, 3.5, 4 କିଲୋମିଟର ହେଇଯାଏସି। ତ ଧରିଦିଅ, ମାନେ ଦିନକ 16 କିଲୋମିଟର ମାନେ ଅପ୍ ଡାଉନ୍ କରବାକେ ପଡ଼ବା ଡେଲି ଡେଲି। ତ ସାଇକେଲ ଚଲାବାର ଟିକେ ଅଭ୍ୟାସ କରବାକେ ପଡ଼ବା ଭାଇ। ହେତେ ସାଇକେଲ ନାଇଁ ଚଲଉଥାଏ ବଲ। ପ୍ରାୟ କେବେ କେନ୍ତା ସାଇକେଲ ଚଲାଲେ ଚଲାବାର ହଉଥିଲା, ସକାଲେ ଖାଲି ଟିକେ। ଆଉ ଏଇ ଯେନ୍ତା ସେନ୍ତା କରି ହେଲେ ଗୁଟେ କାମଟେ ଖୁଜିକିରି ଆଇଲେ ଯାଇକରି ଭାଇ, ବହୁତ ବୁଲି ଦେବାର ହେଲା ନ ହେଲା। ମେହନତ ନାଇଁ କଲେ ନାଇଁ ହୁଏ ଭାଇ। ଏଇଟା ହଉଛେ ଆମର ପଇସା କମାବାର ଟାଇମ୍। ତ ପଇସା ବେଶୀ କମେଇ ନାଇଁ ପାରଲେ କାଣା ଅଛେ, ନିଜର ଚଲବାର ଲାଗି ହେଲେ ତ ପଇସା କମାବାର ଜରୁରୀ ଏ ନା ଇହାଦେ। ତ ଚାଲ, କାଣା କାମ ଠିକ୍ ହଉଛେ ଦେଖମା। କାଣା କାମ ଠିକ୍ ହଉଛେ ବୋଲେ ଭାଇ, ଲେବର କାମ ଏକା ଠିକ୍ ହେବା, ମୁଇଁ କନଫର୍ମ ହେ ଜାନିଛେ। ଆଉ ଅଲଗା କାମରେ ଏବେ କମ୍ ପଇସା ଅଛି। ଆଉ ସାର୍, ଏବେ ସବୁଦିନ କାମ କରବାକେ ପଡ଼୍ସି। ଆଉ ଲେବର କାମ କାଣା ହେସି କି, ମାନେ 3 ଦିନ 4 ଦିନ କାମ କରିକି ଦିନେ ଛୁଟି କଲେ ବି ଚଲି ଯାଏସି। ସେଥିର୍ଲାଗି ମତେ ଲେବର କାମ କରବାର୍ ଲାଗି ଭଲ୍ ଲାଗ୍ସି। ନାଇଁ ହେଲେ ତ ଏବେ ରିସେଣ୍ଟଲି ତାର୍ ମାନେ ସିକ୍ୟୁରିଟି କାମ ଆଉ ଗୋଟେ ଫାଇନାନ୍ସ ଜବ୍ ବି ମିଲିଥିଲା ବୋଲ ତ। ସିକ୍ୟୁରିଟି କାମରେ ତ 11,000 ଟଙ୍କା ସାଲାରୀ, 8 ଘଣ୍ଟା ଡ୍ୟୁଟି ଥିଲା। ଆଉ ଫାଇନାନ୍ସ ଜବ୍ରେ ବେଶୀ ଟିକେ ମିଲିଥିଲା, 12-14 ହଜାର ମିଲିଥିଲା ଇନସେଣ୍ଟିଭ୍ ଛାଡ଼ି କରି। ବାକି ୟୁଟ୍ୟୁବ୍ ଲାଗି ବୋଲି ଏକା ସେ କାମକେ ଛାଡ଼ବାକେ ପଡ଼ଲା ମତେ। ଦେଖୁଁ କାଣା ହଉଛେ ଭାଇ, ମେହନତ ଟିକେ କରିଥାଉଁ, ନାଇଁ ହେଲେ ଭଲ୍ କଥା, ହେଲେ ଭଲ୍ କଥା। ତ ଗାଇସ୍, କାମର କଥା ଲାଗି ସାରିଲା ପରେ ମୁଇଁ ଡାଇରେକ୍ଟ ଗଲି ସାଇକେଲ ରିପେୟାରିଂ ସେଣ୍ଟରକେ। କାଏଁ ବୋଇଲେ ମୋର୍ ସାଇକେଲ ଟିକେ ପ୍ରୋବ୍ଲେମ୍ ଥିଲା, ବହୁତ ଦିନ ସାଇକେଲ ନାଇଁ ସଜଉଥାଏ ବୋଇଲେ ଛୁଟିଆ ମୁଟିଆ ପ୍ରୋବ୍ଲେମ୍ ମାନେ ଥିଲା। ତ ଗାଇସ୍, ଇଟା ହଉଛେ ସେ ସାଇକେଲ ଦୁକାନ, ଯେନ୍ ସାଇକେଲ ଦୁକାନ କି ଆମେ ହାଇସ୍କୁଲ ଟାଇମ୍ରୁ ଜାନିଛୁ। ଆଉ ଇଟା ହଉଛେ ଭାଇ ମୋର୍ ଫେଭରେଟ୍ ସାଇକେଲ ଦୁକାନ। ଏତେ ବଢ଼ିଆ ହିସାବେ ସାଇକେଲ ରିପେୟାରିଂ କରସନ୍, ପ୍ଲସ୍ ଇନର୍ କଥାବାର୍ତ୍ତା ଭାଇ ବହୁତ ବଢ଼ିଆ ଲାଗ୍ସି। ଏତେ ଏକ୍ସପିରିଏନ୍ସ ଅଛେ ଯେ ଭାଇ 10 ମିନିଟର କାମ 2 ମିନିଟ୍ରେ ସରେଇ ଦେସନ୍। ମତେ ଯଦି ପଚରାବ ଓଡ଼ିଶାର ସବୁନୁ ବେଷ୍ଟ ସାଇକେଲ ରିପେୟାରିଂ ସେଣ୍ଟର କେନ୍ଟା ବୋଇଲେ ଭାଇ ମୁଇଁ ଇଟା କହେମି। ଆଉ ଯଦି ମୋର୍ କଥା ତୁମକୁ ଅବିଶ୍ୱାସ ଲାଗୁଛେ, ଗୁଟେ ଥର ଯାଇକରି ତୁମେ ସାଇକେଲ ରିପେୟାରିଂ କରି ଦେଖ, ଯଦି ତୁମର ଦିଲ୍ ଖୁସ୍ ନାଇଁ କରିଦେବେ ବୋଇଲେ ମତେ କହବ। ସୋ ଗାଇସ୍, କାମ ବି ଠିକ୍ ହେଲା ବୋଲ ତ, ଆଉ ସାଇକେଲ ସୁଇକେଲ ଟିକେ ସଜାନି, ଆଉ ଏଟା ଘରକେ ଯାଉଛେଁ। ଆଉ କାଲିକେ ମତେ ତାର୍ ମାନେ 7:30 ବଜେ ବିନକା ଆସବାକେ ପଡ଼ବା କାମ କରବାର୍ ଲାଗି। 7:30 ବଜେ ଆଇଲେ ତ ଡେଲି ଡେଲି ତାର୍ ମାନେ ସନ୍ଧ୍ୟାରେ 6-7 ବଜେକେ ଛୁଟି ହେବା। ଯଦି ମଝିରେ ଟାଇମ୍ ମିଲବା ତ ଘରକେ ଖାଇ ଆସି ହେବା, ନାଇଁ ତ ବିନକା ନାଇଁ ରହବାକେ ପଡ଼ବା। ଜାଣା ବି ହଉ ଭାଇ, ବସି ରହବାର ଅପେକ୍ଷା 200-300 ଟଙ୍କା କମାବାଟା ବେଟର୍ ହେ। ଢିପ୍ ପଡ଼ଲା ହୋ। ତ ଆଉ କାଣା କହେମି, ଏତ୍କି ଥିଲା ଏଇଟାର ବ୍ଲଗ୍। ଆଉ ଯଦି ବ୍ଲଗ୍‌କେ ଭଲ୍ ଲାଗିଥିବା ତ ଭାଇ ଭିଡ଼ିଓକେ ଲାଇକ୍ କରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଆଉ ତୁମର ଭଲ୍ ପାଇବାର ଆଉ ସପୋର୍ଟ ଦେବ। ତ କାଲକେ ଏକା ମିଲମା ଆଉ ଗୋଟେ ନୂଆ ବ୍ଲଗ୍‌ରେ, ତବ ତକ୍ କେ ଲିଏ ବାଏ ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।